ତ ଇଆଡ଼େ ଆମର ରାନୀ ମା ବି ହଲଦିଆ ପିନ୍ଧିଦେଲେ। ତ କେନ୍ତା ସିଲାଲ ତମେ? ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି ଏ ହଲ୍ଦି। କାଲି ଦେଖଲ, ଆମର ନେକ୍ସଟ ଭ୍ଲଗ୍ରେ ଦେଖଲ, ଦେଇ କାଣା କାଣା ମାଏଟ୍ ପକା ଫାଏଟ୍ ପକା ଥିଲା। ତ ଆଜି ଏ ହଲ୍ଦି, ତ ଫିଲହାଲ ଚାଲୁଛେ ସିଷ୍ଟମ୍, କାଣା କାଣା କରୁଛନ୍, ସବୁ ତିଆରି କରୁଛନ୍ କହ ତ। ଅଧା ଲୋକ୍ ନାସ୍ତା କରି ଗଲେନ, କାଣା କାଣା? ଇ ଚାବି ରିଙ୍ଗ ଥି ଲଗା ତ, ଇ ଚାବି ବି। ହଁ, ହଁ, ଚାବି ରିଙ୍ଗ ଲଗାମି। ଆଉ ଏନୁ ଆମର ରାନୀକେ ରେଡି କରା ହଉଛେ, ଶୁଇଛେ ଦେଖି ପାରବ। କାଣା? ତୋତେ ବି ଦେଖାମି। ହଁ। ଓହୋ, ହଲଦିଆ, ହଲଦିଆ। ମୁଇଁ ନୁହେଁ ପିନ୍ଧେଇଥିଲି, ହଲଦିଆ ପିନ୍ଧମି। ବିପିନ କାଲି ରାତି ପଲେଇଥିଲା, କାଁ ହେଲା ଯେ କି ତାର ମାର ଟିକେ ଦିହି ଭଲ୍ ନାଇଁ ଥାଇ, ଜର୍ ହେଇଥିଲା, ହେଲା ରାତି ପଲେଇଥିଲା, ଏଛେନ୍ ଆସୁଛି, ମୋର୍ ଗାଡ଼ି ନେଇକରି ଯାଇଛେ କହ ତ। ତ ଏଇଟା ମୁଇଁ ବି ଚାଲଲି ନାସ୍ତା ଖାଇ। ଦୂରେ ନାସ୍ତା ଦଉଛନ୍ ଦେଖ, ଏଇଟା ଥିଲା ସେଟା ଘର୍, ହେ ଦେଖ, ହେ ଆଡ଼େ ନାସ୍ତା ଦଉଛନ୍। ଏ ପୂଜାରୀ ଆଜ୍ଞା ବି ଖାଉଛନ୍। ଓହୋ। ପୂଜାରୀ ଆଜ୍ଞା ପେମେଣ୍ଟ ନେଇଛନ୍ 30,000 ଟଙ୍କା ନାଇଁ କେଁ? ଭଲସେ ମନ୍ତ୍ର ପଢ଼ବେ। ହୋମ ପୁଡ଼ାବେ। ହୋମ କରବେ ନାଇଁ କେଁ? ଓଁ ନମଃ ଚତୁର୍ଭୁଜಂ ତମ୍ ତମ୍। ତମେ ଭୁକେ ରହବାର ଥିଲା, ଆଜି ଖାଉଛ କେନ୍ତା କରି? ଲାଗିଛି। ଇଏ ଘିଚୁଚୁ। ପୁରା ମାଂସ ଘିଚଲା ଲେଖେ। ଭଲ ଲାଗୁଛେ ରେ ବାବୁ। ହେ ବୋ? ଯାଉ, ଜରି ଗୁଟେ ଭର, ଜରିରେ ନେମା। ତ ଇଆଡ଼େ ଆମର ରାନୀ ମା ବି ହଲଦିଆ ପିନ୍ଧିଦେଲେ। ତ କେନ୍ତା ସିଲାଲ ତମେ? ଇଏ ପରୀ ଦିଶୁଛେ ବୋ, ପୁରା ପରୀ। ଗଲି ଯାଉଛେ ରେ ପୁଅ, ପରୀ। ଗଲି ଯାଉଛେ ବୋ। ପୁରୀ ଖାଉଛୁ ରାନୀ? ହଁ, ପୁରୀ। ଆସିଗଲେ ଆମର ଦୁଲଦୁଲି ପାର୍ଟି, ପୂଜା ଚାଲୁଛେ ଫିଲହାଲ। କେତେ ପଡ଼ିଲା ମୋବାଇଲ? ବାକି ଲୋକ ରେଡି ହଉଛନ୍ ଦେଖ। ନାଚମି ବୋଲି ଭାବୁଛେଁ, ଲେକିନ୍ କେହି ନାଇଁନ ନାଚବାର୍ ଲାଗି ସାଙ୍ଗେ। ବିପିନ ଆଉ ବିକାଶ ପଲେଇ ଆଇଲେ। ଭୁକେ ଥିଲେ, ଖାଲି ଖାଇବାର୍ ଲାଗି ପଲେଇ ଆଇଲେ ନା ହୋ। ମୁଁ ଡାଇରେକ୍ଟ ସୋନପୁର ନାଇଁ ଯାଉ। ହଁ, ସେ ଜୁତା ଜୁତି ପିନ୍ଧିକରି। ବସ୍ ନାଇଁ ମିଲୁତେ ନା, ସେ ଲାଗି। କେନ୍ତା ଲାଗୁଛେ ଭୁଜି ଖାଇ ଯାଇଛ? ତମର ଭଞ୍ଜାକେ ଦେଖ। ହଁ, ଦେଖ, ଦେଖି ପାରବ। ଇସ୍, ଇସ୍, ଆସ୍, ଇସ୍, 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 ଇସ୍। ହେଆଡ଼େ ଆସିଗଲେ ନ, ବଜା ବାଜୁଛେ ଦେଖ ହେଆଡ଼େ। କାକେ? ବଜା ବାଲେ ନୁ ପହେଲା ଏମନେ ପହଞ୍ଚି ଗଲେ ଦେଖ। କାଣା ବୋ, ଝାଡ଼ା ଝୁଡ଼ି ଲାଗୁଛେ କେଁ? ନାଚି ନାଚି ପୁରେ। ମତେ ନାଇଁ ଲାଗ୍ବା। ହେ ବୋ। ସାମନାକେ ଦେଖ। ହଁ। ଆଜ୍ ଗୁଟେ ଦିନ ଅଛି। ଭୟ କରି 14 ରତ୍ନ କାରୀ। ବାନ୍ଧମା କାଛି। ଇଟା ଆମର୍ ହଲ୍ଦି ସରଲା ଆଉ ଆମେ ଇଟା ଗାଧି ଗୁଧା କରି ରେଡି। ଏ କାଣା ୱାଇଡି ସୁଚ୍। ବିପିନ ପିନ୍ଧିଛେ ତାଲି। ମଜା ଲାଗଲା ବାକି କହ ତ। ଆଉ ଇଆଡ଼େ ଡେକୋରେସନ୍ ବି ହେଇଗଲାନ ଫିଲହାଲ। ଦେଖିପାର। ପୁରା ଟୋଟାଲ ଡେକୋରେସନ୍ ଓକେ। ହେନୁ ମୋର୍ ବାପା ବଇଥିଲେ, କାହିଁ ଗଲେ ଯେ? ଉଡ଼ିଦେଲେ କେଁ? ବାଃ, ସରଲା ସବୁ କିଛି ନାଇଁ, ଖାଲି ରାତି ଦେଖମା ଲାଇଟ୍ କେନ୍ତା ଲାଗ୍ବା ଯେ। ତ ଏଇଟା ବକ୍ସ ବାଲେ ଆସିଗଲେ, ଏଛେନ୍ ବକ୍ସ ଫିଟିଂ ହେବା। ନା, ଓଡ଼ିଆ ଭାଷାରେ ଥରେ କହ, ବଜ ହନା କହ। ଆଜ୍ ବହୁତ ଖାଇଛନ, ବୁହି ନା ପାରବା ଦେଖ। ଏଇଟା ଆମର ବନିଗଲା ଷ୍ଟେଜ ଦା ଦୁଲ୍ହା ରାଜା। ଏଇଟା ନୁହେଁ। ଚାଲ, ଚାଲ, ବ। ଦୁଲ୍ହା ରାଜା ବୁଢ଼ା ଦିବାନା ହେଇଯାଇଛେ। ହେଁ? ଦାସେ ହୋ, ଦାସେ ହୋ, ଶୁନ। ଫାଇନାଲି କମ୍ପ୍ଲିଟ। ଚାଲ, ଥରେ ତୁମକୁ ଲୁକ୍ ଦେଖେଇ ଦଉଛେଁ। ଏଇଟା ଆଜ୍ଞା, ଏଇଟା ଆମର ବହେନ। ଚାଲ। ଟାକ୍, ଟାକ୍, ଡିଙ୍ଗ, ଡିଙ୍ଗ, ଟାଙ୍ଗ, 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 ଟାଙ୍ଗ। ବାଃ। ବଢ଼ିଆ ଲାଗୁଛେ କହ ତ, ପୁରା ଡେକୋରେସନ ବଢ଼ିଆ ହେଇଛେ। ମୋର୍ ରାନୀକେ ଦେଖ, ପୁରା ଫ୍ଲୋର କବଜା କରୁଛେ। ଏଇଟା ଆମେ ହେଇଗଲୁନ ରେଡି, ଆଉ ଆମର୍ ସାଙ୍ଗେ ଆମର୍ ଯୁଡ଼େ ବହନ ଅଛନ୍, ଦେଖିବ, ଫୁଲ୍ ମେକଅପ୍ ହେଇଛନ୍ ନାଇଁ କେଁ, ଡାନ୍ସ କରବାର୍ ଲାଗି ନା ଏଇଟା। ତମର୍ ନାଁ କାଏଁ ନା? ସୁହାନୀ ସାହୁ। ସୁହାନୀ ସାହୁ। ଆଉ your? Neha Sahu. ଇଏ ବେଟା ରେ। ଆରେ ଆମର୍ ଦାସେ। ଗୁରୁଦୀପ ସାହୁ। ହେଁ? ଗୁରୁଦୀପ ସାହୁ, ଆମର୍ ଦାସେ ଶୁଇବେ ଆଜି ଘାସେ। ନାଇଁ କେଁ? ହେଟା ଫେର୍ ଆମର୍ ପାସେ ପାସେ। ତାଇ ଖର୍ଚା କରମି ବୋଲି କହିଛନ୍ ତ ଦେଖୁଁ ଖର୍ଚା କରବେ କି ନାଇଁ, ନାଇଁ, ନାଇଁ। ଏ ଯାଅ ଝନେ ଆସିଗଲୁନି, ଇଟା ଦେଖୁଛନ୍ ଓ, ସବ୍ ମେକଅପ୍ ଇଏ, ଆରେ ଇଏ। ଆମେ ଇତାକୁ କାଣା କି ଚାଇନିଜ ବୋଲି ଡାକସୁଁ। ଇଏ ମେକଅପ୍ ଦେଖ ରେ ଭାଇ। ତ ଆମର୍ ଇନୁ ନାନୀ ବହେନ ଆସିଗଲେ ଏଠି ମାନେ। ଆଉ ଆମେ ଏଛେନ୍ ଠୁସବାର୍ ଲାଗି ଯାଉଛୁ ନାଇଁ? ଭୋକ୍ କଲାନ ନା ଭାଇ? ତ ଆଜ୍ଞା, ଇଟା ଆମେ ଟିକେ ଆଇସ୍କ୍ରିମ୍, ଭାତ ତରକାରୀ ଛିନଲି ନ। ଫିଲହାଲ କେନ୍ ଗୁଟେ ଜାଗା ଖୋଜିକରି ଖାଇବାର ଅଛେ କହ ତ। ତ ଚାଲ ଆଜ୍ଞା। ଆଏ ଦେଖ, ଦୁଇ ଦୁଇ ପ୍ଲେଟ୍ ଧରିଛନ୍, ଦେଖୁଛ? ଜରି ଜୁରା ଦେମି କେଁ ତ? ଦିଅ, ଦିଅ, ଦିଅ। ନାଇଁ, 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 ନାଇଁ। ଘର୍ ନେବାର୍ ଲାଗି ନାଇଁ। ମୁଇଁ ଖାଇକରି ପଲେଇ ଯାଇ, ଠିକ୍ ହେ। ତମର ପରେ ଗୋଡ଼ ଭାଙ୍ଗିଥିଲା, ତମର ପରେ ଗୋଡ଼ ଭାଙ୍ଗିଥିଲା। ଆରେ ଭାଙ୍ଗିଛି। ଯା। ए, घास रही है। तुमने कभी किसी से प्यार किया? कभी किसी को दिल दिया? मैंने भी दिया। इलाज दुनिया में और कोई। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ମୋର ଯିବା। ଆଛେନ୍ ବରାତି ପଲେଇ ଆଇଲେନ, ଯେନ୍ଟା କି ଦେଖି ପାରଲ, ଆର୍ ପଛଆଡ଼ୁ ଦିଶୁଥିବା। ଆଉ ଏଇଟା ଆମର କନିଆହାରୀ। କେନ୍ତା ଲାଗୁଛେ ତମକୁ? ଲୋକ୍ ଟିକେ ଦୁଃଖ ହେସନ୍, ତମେ କେନ୍ତା ଖୁସ୍ ଅଛ? ନାଇଁ, ଦୁଃଖ ବି ଅଛେ, ଖୁସ୍ ବି ଅଛେ। ପାସ୍କେ ପାସ୍କେ ଯାଉଛୁ ବୋଲ, ନାଇଁ? ଦୁରିଆ ଗଲେ ଟିକେ ଦୁଃଖ ଲାଗ୍ସି। ଏଠି ଟିକେ ଖୁସ୍ ଲାଗୁଛେ, ଟିକେ ଗଲେ ଦୁଃଖ। ଆଉ ବାକି ଲୋକ୍ ଟିକେ ଟିକେ ପଛେ ଦୁଃଖ ହେଇଯିବେ। ଦେଖ, ଏ ଦେଖ, ଖୁସ୍ ଅଛନ୍ ଫିଲହାଲ, ପଛେ ଦୁଃଖ। ହେନ୍ତା କେଁ? ଓହୋ, ଓହୋ, ଆଜ୍ଞା, ଆଜ୍ଞା। ଫଟୋଗ୍ରାଫି ଚାଲୁଛେ ଫିଲହାଲ ଛତ ଉପରେ, ୟା ତଲେ ସବୁ ଖାଉଛନ୍, ଦେଖ। ଶାନ୍ତି ଟିକେ ହେଲା ନାଇଁ କେଁ, ସେ ନାଇଁ କେଁ, ବଜା ଭିଡିଓଟା ଥିଲା। ଗୋଡ଼ ବହୁତ ଚିଉଛେ ବାକି।